ହାଇ ଫ୍ରେଣ୍ଡସ୍, କେନ୍ତା ଅଛ ଆପଣମାନେ? ଆଉ ଆଜି ମୁଇଁ ଆପଣମାନଙ୍କର୍ ଲାଗି ନେଇକି ଆସିଛେଁ ଲାଉ ଦାଏଲ୍। ଆଜି ଆମେ ଦାଏଲ୍ରେ ଲାଉ ଲଗେଇ କରି ରାନ୍ଧମା। ଏଇଟା ବହୁତ ଟେଷ୍ଟି ଲାଗ୍ସି ଖାଇବାର୍ ଲାଗି। ଆଉ ମୁଇଁ ନେଇଛେଁ ରାହାଡ଼ି ଦାଏଲ୍, ଆଉ ରାହାଡ଼ି ଦାଏଲ୍ରେ ମୁଇଁ ଲାଉ ଲଗେଇ କରି ପ୍ରେସର୍ କୁକର୍ରେ ଚାରିଟା ସିଟିରେ ସିଝେଇ ଦେଇଛେଁ। ଆଉ ମୁଇଁ ଏଥିରେ ହଲ୍ଦି ନାଇଁ ଦେ, ଆପଣମାନେ ଚାହିଁଲେ ସିଝାଲା ବେଲେ ହଲ୍ଦିର ୟୁଜ୍ କରିପାରବେ। ଆଉ ରାହାଡ଼ି ଦାଏଲ୍ ଜାଗାନେ ଆପଣମାନେ ଚାହିଁଲେ ଚନା ଦାଏଲ୍ର ବି ୟୁଜ୍ କରିପାରବେ। ଚନା ଦାଏଲ୍ରେ ବି ରାନ୍ଧଲେ ଏଇଟା ବହୁତ ଟେଷ୍ଟି ଲାଗ୍ସି। ଆଉ ଆପଣମାନଙ୍କ ପାଖେ ଯେନ୍ ବି ଦାଏଲ୍ ଥିବା, ସେଥିରେ ୟୁଜ୍ କରି କରି ରାନ୍ଧି ପାରବେ। ଆଉ ସେଥିର୍ଲାଗି ମୁଇଁ ନେଇଛେଁ ପିଆଜ୍, ସୁର୍ଷୋ, ଜିରା, କସ୍ତୁରୀ ମେଥି, ଅଦା ଆଉ ଲେସୁନ୍କେ ଟିକେ ଟିକେ ଠେସି ଦେଇଛେଁ। ଆଉ ଡାଲଚିନି, ଶୁଖା ଲଙ୍କା, କଞ୍ଚା ଲଙ୍କା, ଆଉ ମେରସିଙ୍ଗା ପତର୍, ହିଙ୍ଗୁ, ଗରମ ମସଲା ଆଉ ଟମାଟର। ଆଉ ମେରସିଙ୍ଗା ପତର୍ ଜାଗାନେ ଆପଣମାନେ ଚାହିଁଲେ ତେଜ୍ ପତର୍ ଆଉ ଧନିଆ ପତର୍ ୟୁଜ୍ କରିପାରବେ। ଆଉ ଆପଣମାନଙ୍କ ପାଖେ ଯେନ୍ଟା ଥିବା ସେଟା ୟୁଜ୍ କରିବେ। ଆଉ ଆପଣମାନଙ୍କୁ ଯଦି ହିଙ୍ଗୁ ପସନ୍ଦ ନାଇଁ ଆସେ, ତାହେଲେ ତାକେ ସ୍କିପ୍ କରିପାରବେ। ଚାଲୁନ୍ କରି କରି କଢ଼େଇଟେ ବସେଇ ଦେଇଛେଁ, ଆଉ ଆମର କଢ଼େଇ ଗରମ ହେଇଗଲାନ। ଏଠି ମୁଇଁ 1 ଚାମଚ ସୋରଷ ପକେଇଦେମି। ସୋରଷ ଭଲସେ ଫୁଟିଗଲା ପରେ ଏଥିରେ ଅଦା ରସୁଣ ପକେଇଦେମା। ଅଦା ରସୁଣ ପକେଇ ସାରିଲା ପରେ ମୁଇଁ ଏଥିରେ ଭେସୁଙ୍ଗା ପତର୍ ପକେଇ ଦେଇଛେଁ। ତାପରେ ଏଥିରେ ଡାଲଚିନିକେ ପକେଇଦେମି ଆଉ ହିଙ୍ଗୁ। ସବୁ ହେଇଗଲା ପରେ ଏଥିରେ ଜିରା ପକେଇଦେମା 1 ଚାମଚ ଆଉ କସ୍ତୁରୀ ମେଥି। ଆଉ ଜିରା ଭଲସେ ଫୁଟିଗଲା ପରେ ଏଥିରେ ପିଆଜ ପକେଇଦେମା। ସବୁ ଲଗେଇ ସାରିଲା ପରେ କଞ୍ଚା ଲଙ୍କା ଆଉ ପିଆଜକେ ଖାଲି। ଆମର ପିଆଜ ଭଲସେ ଭାଜି ଗଲା ନା, ଏଥିରେ 1 ଚାମଚ ହଳଦୀ ପାଉଡର ପକେଇଦେମା। ତାପରେ ଏଥିରେ କଟା ଟମାଟରକେ ଲଗେଇଦେମା। ଟମାଟର ସିଝବାର୍ ଲାଗି ଟିକେ ବାଗିର ନୁନ୍ ପକେଇଦେମା। ଆଉ ଏକେ ଭଲସେ ମିକ୍ସ କରି ଟମାଟରକେ ଟିକେ ସିଝବାର୍ ଲାଗି ଛାଡ଼ିଦେମା। ଆମ ଟମାଟର ଭଲ ଭାବରେ ପୁରା ମିକ୍ସ ହେଇଗଲାନ। ଏଥିରେ ଆମେ ଦାଇଲକେ ଏଛେନା ଲଗେଇଦେମା। ଏଥିରେ ମୁଇଁ ଆଉ ଟିକେ ପାଏନ୍ ଆଡ୍ କରମି। ସବୁ ଲଗେଇ ସାରିଲା ପରେ ଏଥିରେ ଯେତେ ଲାଗବା ମୁଇଁ ନୁନ୍ ଲଗେଇଦେମି। ତାରବାଦେ 1 ଚାମଚ ଗରମ ମସଲା। ଲଗେଇଦେଲା ପରେ ଟିକେ ହାଇ ଫ୍ଲେମ୍ରେ ଫୁଟବାର୍କେ ଦେମା। ଆମର୍ ଦାଏଲ୍ ଭଲସେ ପୁରା ଫୁଟିକରି ରେଡ଼ି ହେଇଗଲାନ। ମୋର୍ ଭିଡ଼ିଓଟା ଲାଷ୍ଟ ପର୍ଯ୍ୟନ୍ତ ଦେଖବାର୍ ଲାଗି ଧନ୍ୟବାଦ।